ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ କାଣା କହେବେ, ଆଜି ସକାଳୁ ସକାଳୁ କାଳେ ମୋ ଦେହଟା ଭଲ ରହିବା ଭାବୁଥିଲି, କିନ୍ତୁ ଏତେ ଜୋର ଖରାପ ହେଇଗଲା, ପୁରା ସେ ସାଙ୍ଗେ ସାଙ୍ଗେ ବାହାରି ପଡ଼ିଲା। ଏଇଟା ମୋର ଗୁଟେ ମାନେ ବେମାରୀ। ଆଉ ମୋର୍ ବାପା ବହୁତ ହସ୍ପିଟାଲ ନେଇକି ମତେ ଭଲ୍ କରି ସାରିଲେନେ। ଆଉ ମେଡିସିନ ଖାଇଲି, ଆୟୁର୍ବେଦିକର ଖାଇଲି, ବିଲକୁଲ ବି ଛାଡ଼ବାର୍ ନି। ଆଉ ସବୁବେଳେ ଏତେ ବାଧା ମାନେ କଷ୍ଟ ସହେବାର୍ ଲାଗି ପଡୁଛି, କାଣା କହିବି। ଭଗବାନ କରୁନ୍ କି କାହାକେ ବି ଏନ୍ତା ବେମାରୀ ନାଇଁ ହଉ, ଆଉ ସମସ୍ତେ ଭଲସେ ଥାଉ। ମାନେ ସେଟା ଯେତେବେଳେ ବାହାରେ ତଣ୍ଟି ଛାତି ଜଳିକି ମାନେ ଏନ୍ତା ଲାଗିଯାଏ ଯେ ସତେ ଯେନ୍ତା ଇନା ଜୀବନଟା ପଳେଇବା। କାଣା କହିବି, ଆଉ ସବୁ ମୋର ଭାଗ୍ୟ। ଦେଖଉଛି ମେଡିସିନ। ଏଇଟା ସେ ସିରପ୍।